ଅନଲାଇନ୍ ଗେମ୍ ଯାହା ବି ହଉ ବନ୍ଦ ହେଲାରେ ପିଲେ, ଇଥି ଲୋକ୍ ମରି ଯାଉଥିଲେ, କେତେ ଲୋକ୍ ପଇସା ହାରି ଯାଉଥିଲେ। ଯାହା ବି ହଉ, ସରକାର ଗୁଟେ ଭଲ୍ ପଦକ୍ଷେପଟେ ନେଲା, ଲୋକଙ୍କର ଜୀବନ ବି ବଞ୍ଚାଲା, ଆଉ ଜୀବନକେ ବି ରକ୍ଷା ବି କଲା। ସେଥିର୍ଲାଗି ଅନଲାଇନ୍ ଗେମ୍ ନାଇଁ ଖେଲରେ ପିଲେ। ଅନଲାଇନ୍ ଗେମ୍ ଲାଗି ପୁରା କାହାର ଘର୍ କାଙ୍ଗାଲ୍ ବି ହେଇଯାଉଥିଲା, ବହୁତ ଜିନିଷ୍ ସମସ୍ୟା ଆସୁଥିଲା। ଆଉ ଯେନ୍ ମାନେ ଅନଲାଇନ୍ ଗେମ୍ ଉପରେ ନିର୍ଭର କରୁଥିଲେ, ସେମାନେ ସୁଧରି ଯାଅ, ଭଲସେ ଇନକମ୍ କର ଦୁଇ ପଇସା। ଗେମ୍ରେ ଜୁଆରେ କିଛି ଲାଭ ନାଇଁନ। ଦୁଇ ପଇସା ଯଦି ମେହନତ କରବ ବୋଲେ ସେଟା ହିଁ ପଇସା ହେ। ଆର୍ ଗେମ୍ର ପିଛାରେ କେନ୍ ମାହାଲିଆ ପଇସା ହିଁ ନାଇଁନ, ସବୁ ମେହନତ ହେ। ଆର୍ ଗେମ୍ ଯଦି ଖେଲଲ ବଏଲେ ବି 3 ଲାଖ ଟଙ୍କା ଆର୍ 5 ବରଷ ଜେଲ୍, ଆରୁ ଗେମ୍ ଖେଲାଲେ ବି ତାର୍ ମାନେ 3 ଲାଖ 5 ବରଷ ଜେଲ୍। ତାହା ଜାନିକି ଗେମ୍ ଖେଲାରେ ପିଲେ। Thank you, ଧନ୍ୟବାଦ।